ତୁମର ସାଙ୍ଗକେ ଧରଲ ଷ୍ଟେସନରେ, ହେଲା। ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଯେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓଟା ବନାମା ଯେ। ତ ଆଜ୍ଞାମାନେ, ଆପଣମାନେ ତ ସମସ୍ତେ ନିହାତି ଜାନିଥିବେ ଥମ୍ବନେଲ୍‌କେ ଦେଖିକରି। ତ ଆଜ୍ଞାମାନେ, ଇହାଦେ ତ ବହୁତ ଗୁଣ୍ଡାମାନେ ବାହାରୁଛନ୍। क्या बोला तूने? ଇ କଲି ଯୁଗରେ ଆଜ୍ଞାମାନେ ଠିଆଡ଼େ ଠିଆଡ଼େ ଟଟି କାଟି କରି ପଲେଇ ଯାଉଛନ୍। ଆଉ କଳାକାରମାନେ ତ ବହୁତ ଗୁଣ୍ଡା ବାହାରୁଛନ୍ ଆଜ୍ଞା। ସେଟା ଛାଡ଼ ଆଜ୍ଞାମାନେ, ଏଡ଼େ ଗୁରୁ ଛୁଆମାନେ ଯେନ୍ଟା କି ଗାଲେ ଚିପି ଦେଲେ ସେମାନକେ ତମେ ନାଇଁ ପାର। ଏତେ ଟାଉଟରିଆ ଶଲେ ମାନକେ ଯେ ତାଙ୍କର ଟଚ୍ ନାଇଁ କରିପାର। ଇହାଦେ ଯେନ୍ଟା କି ଡିକେ ଆରୁ ଆଦି ଦାଦାର ଯେନ୍ ଝଗଡ଼ାଟା ହଉଛେ, ବଲାଙ୍ଗୀର ଛୁଆମାନେ କହୁଛନ୍ ଆଦିକେ ଯେ ଶୁନ୍ ଆଦି, ତୋତେ ମୁଇଁ ମାରିଦେମି, ଏନ୍ତା କରି ଯେନ୍ଟା କି ଭିଡ଼ିଓ ମାନେ ବନଉଛନ୍। ଆଉ ଟିଟଲାଗଡ଼ ଭାଇମାନେ ଯେନ୍ ଜଲମ ଛୁଆମାନେ ଡିକେକେ କାଣା କହୁଛନ୍ ଜାନିଛ? ଦେଖ ଡିକେ, କାଟିଦେମୁ। ଆରେ ବାବା! ତୋର୍ ସଙ୍କେ ବୋଲି କରି ଭିଡ଼ିଓ ମାନେ ବନଉଛନ୍ ଆଜ୍ଞା। ବୋଲେ କାଁ କରବ ଏ? ଏକ୍ଚୁଆଲି ଆଜ୍ଞା ମାନେ, ଇଟା କେନ୍ କାରଣ ଲାଗି ଝଗଡ଼ା ହଉଛନ୍ ଦୁଇ ଜଣ ଆରୁ ଅନଲାଇନ୍ ଗୁଣ୍ଡା ହଉଛନ୍ ଯେ କିଛି ମୁଇଁ ବୁଝି ନି ପାରୁଛେ। ଇହାଦେ ଯେନ୍ତା କି ଏଲେକ୍ସ ଦାଦାକେ ଟିଟଲାଗଡ଼ ରେଲୱେ ଷ୍ଟେସନରେ ଧରିଛନ୍। ବହୁତ ଲୋକ୍ କହୁଛନ୍ ଯେ ଏଲେକ୍ସ ଦାଦାକେ ବହୁତ ମାଡ଼ ହେଲା ବୋଲି କରି। ତ ଆପଣମାନେ ଟିକେ ଭିଡ଼ିଓ ଛନେ ଦେଖନ୍, ଯେନ୍ଟା କି ଏଲେକ୍ସ ଦାଦାକେ ଧରିଛନ୍ ଟିଟଲାଗଡ଼ ରେଲୱେ ଷ୍ଟେସନରେ। ଦେଖୁନ୍ ଆଜ୍ଞା। ତ ଦେଖିଲେ ଆଜ୍ଞାମାନେ, ତ ଆଜ୍ଞାମାନେ, ଜଣେ ଭାଇ ଏଲେକ୍ସ ଦାଦାକେ ଅଭଦ୍ର ଭାଷାଟା ଯେନ୍ଟା କାଢୁଛେ, ତାର୍ ମା ବୁଆ ମାନେ ତାକେ କିଛି ଜ୍ଞାନ ନି ଦେବାର୍, ହେଥିର୍ଲାଗି ଇ ଅଭଦ୍ର ଭାଷାଟା କାଢୁଛେ। ପାଠ୍ ସାଠ୍ ଟିକେ ପଢ଼ିଥିଲେ ତ ଜାନ୍ତା ଭାଇ। ମୂର୍ଖ ଲୋକ୍ କାଣା ଜାନବା? ମୂର୍ଖଟା ଜାଣା ପାଇଲେ ତାଣା କହି ଦଉଛେ। ଇଜ୍ଜତ ଜିନିଷଟା କାଣା ଥିଲେ ସିନା ଜାନ୍ତା ଯେ ଇ ଭାଷା କାଢ଼ଲେ ଆମର୍ ଗାଁର୍ ଲୋକମାନେ ଦେଖିବେ ବୋଲିକରି କିଛି ଭାବତା ଆଜ୍ଞାମାନେ। ଇ ଯେନ୍ ଭାଷାଟା କାଢୁଛେ, ତାଙ୍କର୍ ଫ୍ୟାମିଲି ଭିତରେ କିଏ ନି ଦେଖନ୍ ଭିଡ଼ିଓଟା, ଯେନ୍ ଭିଡ଼ିଓଟା ଇ ବନଉଛେ ଭକୁଆ। ଭାଇରେ, ତତେ ଖାଲି ଭଗବାନ ପାଟି ନ ଦେଇଛନ୍ ଭାଷା କାଢ଼ବାର୍ ଲାଗି କେଁ? ଆମକେ ବି ଭାଷା ଆଏସି ଏ, କିନ୍ତୁ ଆମେ ନି କାଢ଼ୁ। ତୋର୍ ଏନ୍ତା ମୁରୁଖ ନିସେ ଯେ ଆମେ ଭାଷା ନି କାଢ଼ୁ ଏ। ଯା ଭିଡ଼ିଓ ବନଉଛୁ, ଭଲସେ କଥାବାର୍ତ୍ତା ହେଇକି ଭିଡ଼ିଓ ବନା। ଇ ଭାଷା, ଇ ନେଗେଟିଭ୍ ଭାଷା ମାନେ କାଁ ହେଲା ଯଦି କାଢ଼ୁଛୁ? ହେନ୍ତା ଯେନ୍ ଭାଷାଟା କହୁଛୁ, ଆମର୍ କଳାହାଣ୍ଡି କେନ୍ ପିଲାକେ ଯଦି କହିଦେବୁ ନା, ହେଟା ଜାନିଥିବୁ ଭାଇ। ଡିକେ, ତୁଇ ଯେନ୍ ଟିଙ୍ଗାଲୁ କଥା ନାଇଁ କହୁଛୁ କେଁ, 10ଟା ଯିମୁ ଆରୁ ଆମର୍ ଗାଁ ଖାଲି କରିଦେମୁ ବୋଲି କହୁଛୁ, ଯେନ୍ ଟିଙ୍ଗାଲୁ କଥା କହୁଛୁ, ହେ ତୋର୍ ସାଙ୍ଗମାନେ ଏକା ନି, ତୋର୍ ସାଙ୍ଗେ ନି ଯନ୍। ଏନ୍ତା ଗୁଟେ ପ୍ରୋବ୍ଲେମ୍ ଆସ୍ବା ଯେ। ଆଜିକାଲି ପଏସାରେ ବାବୁ, ତୁଇ 5 ଦେଇଛୁ, ସେ 10 ଦେଇଦେଲେ କିନି, ତୋତେ ବି ଉଡ଼େଇ ଦେବେ। ହେଟା ତୁଇ ବି ଜାନିଥିବୁ। ଡିକେ, ହେଥିର୍ ଲାଗି ତୁଇ ଟିଙ୍ଗାଲୁ ନ, ଇହାଦେ ତ ଯେନ୍ଟା କି ତୋର୍ ନାଁରେ କେସ୍ ଅଛେ, ଆଉ ଥରେ ଯଦି ଏଫଆଇଆର୍ ଦେଇଦେଲେ ତୋର୍ ନାଁରେ, ଆଉ ଥରେ ଜେଲ୍ ଭିତରେ ଢାବ୍ କରି ଧରିକରି ବଜଉଥିବୁ। ହେଟା ଟିକେ ଭାବ୍ ଆରୁ କଥାବାର୍ତ୍ତା କରେ। ବୁଝଲୁ କି ବୁଝାବି ନାଇଁ ସିନ, ଡାଇରେକ୍ଟ ଉପର ଯିବ ଭାଇ। ତ ଭାଇ, ଇ ହିସାବରେ କାମ ମାନେ ନି କର, ବହୁତ ଲୋକ୍ ତମକେ ଖରାପ ଭାବୁଛନ୍। ଆଉ ଗୁଟେ କଥା ଯେନ୍ଟା କି ଡିକେ, ତୋର୍ ଲାଗି କିନି ଏଲେକ୍ସ ଦାଦା କିନି ମାର୍ ଖାଇଲା, ଆର୍ ତୋର୍ ଲାଗି କିନି ଏଲେକ୍ସ ଦାଦାକେ ବି ନି ଆର୍ କାଣା ବି କରବେ। ସେ ଭାଇ କାଣା କରିଥିଲା କେଁ? ତମେ ଦୁଇ ଲୋକ୍ ଯେନ୍ ଝଗଡ଼ା ହଉଛ, ଅଲଗା ଲୋକକେ ମାଡ଼ ପଡୁଛେ, ଇଟା ଠିକ୍ ହଉଛେ କେଁ କହ? ଏଇ ଯେନ୍ଟା ବି ହଉଛେ, ଆମର୍ ପଶ୍ଚିମ ଓଡ଼ିଶାକେ ତମେ ବଦନାମ କରୁଛ ଭାଇ। ତମେ ଗୁଟେ କେଡ଼େ କେଡ଼େ କଳାକାର ମାନେ ଆର୍ଟିଷ୍ଟ ଯେ ମୁଇଁ ହାରି ଯାଏସି ଭାଇ। ଇ ଦୁଇ ଜଣ ଭାଇ ଯେନ୍ଟା କି ଗୁଟେ ଡିଷ୍ଟ୍ରିକ୍ଟ ପିଲା ଆମର୍ ପଶ୍ଚିମ ଓଡ଼ିଶାକେ ବଦନାମ କରୁଛନ୍ ଭାଇ। ପୂର୍ବ ଓଡ଼ିଶା ଭାଇମାନେ ଦେଖୁଛନ୍ ଆର୍ ନି ହସୁଛନ୍। ଦେଖ ରେ, ତାଙ୍କର୍ ଗୁଟେ ଡିଷ୍ଟ୍ରିକ୍ଟ ପିଲାମାନେ ନିଜକେ ଝଗଡ଼ା ହଉଛନ୍ ଦେଖ, ବୋଲିକରି ହସୁଛନ୍ ତମକେ। ତମେ ଗୁଟେ ଗୁଟେ କଳାକାର ଏ, କଳାକାର ହିସାବରେ ରୁହ ଭାଇ। ଆର୍ ମାରିଦେମି, ଭୁସି ଦେମି, ହେ କଥା ନି କହେବ। ତମର୍ ଏନ୍ତା ଗୁଣ୍ଡା ମାନେ କିନି ବହୁତ ଅଛନ୍। ତମେ ତ ତାଙ୍କର୍ ଗୁଟେ ଚିନି ଆଖୁଟେ ନି ହନ ଭାଇ। ଠିଆଡ଼େ ଠିଆଡ଼େ ତମକେ କାଟିଦେବେ, ହେନ୍ତା ଗୁଣ୍ଡା ମାନେ ଅଛନ୍। ଆର୍ ତମେ ନିଜକେ ଖାଲି ଦେଖଉଛନ୍ ଯେ ଆମେ ଖାଲି ଗୁଣ୍ଡା, ଆମେ ଖାଲି ଡନ୍, ବଲାଙ୍ଗୀର ଡନ୍ ବୋଲଛ। ବଲାଙ୍ଗୀରରେ ଆର୍ କେଡ଼େ କେଡ଼େ ଷଣ୍ଢ ମାନେ ଅଛନ୍ ଯେ ତମେ ନି ଜାନବା ତାଲ୍ ଭାଇ। ଆର୍ ଟିଟଲାଗଡ଼ରେ ବି କେଡ଼େ କେଡ଼େ ଷଣ୍ଢ ମାନେ ଅଛନ୍ ଯେ ସେଟା ବି ତମେ ନି ଜାନବା ତାଲ୍ ଭାଇ। ଆର୍ ତମେ ଖାଲି ଯେନ୍ଟା କି ସୋସିଆଲ ମିଡ଼ିଆ ମାନକେ ଦେଖଉଛନ୍, ମୁଇଁ ପାଞ୍ଚ ଥର ଜିତିଛେଁ, ମୁଇଁ ଛଅ ଥର ଜିତିଛେଁ। ଭାଇ, ଗୁଟେ ଗୁଟେ ଲୋକ୍ ନି 1000 ଥର ଜିତିଛନ୍। ନା ନି କହେ ଭାଇ। ମୁଇଁ ଜାନିଛେଁ, ସେମାନେ ନାଁ ଧରଲେ କିନି ଭାଇ, ତମେ ମାନେ କିନି ଘର୍ ଭିତରେ କିନି ମୂଷା ଛୁଆ ଏନ୍ତା କିନି ତୁମ୍ ପରିଦେବ। ତ ଭାଇ, ତମେ ମାନେ ଯେନ୍ଟା କି ଆକ୍ସେପ୍ଟ କରିଦିଅ, ପାର୍ଟନରସିପ୍ ହେଇଯାଅ, ଆଉ ଭୁଲ୍ ମାଗିଦିଅ। ଡିକେ ଭାଇ, ତମେ ବି ଭୁଲ୍ ମାଗିଦିଅ, ଆଉ ଆଦି ଦାଦା, ତମେ ବି ଭୁଲ୍ ମାଗିଦିଅ। ବରାବର୍ ହେଇଯିବା। ଯେନ୍ କୋଟକିଆ ମାନେ ହସୁଛନ୍, ସେମାନକେ ଝାକ୍ ଛଡ଼ାମା, ହେଲା ତ? ତ ଆଜ୍ଞା ମାନେ, ଭିଡ଼ିଓ ଏତେ ଥିଲା। ଭିଡ଼ିଓ ଯଦି ଆପଣମାନେ ପସନ୍ଦ ହେଲା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ ନିହାତି କରିବେ ଆଜ୍ଞା ମାନେ। ରହୁଛେଁ, ନମସ୍କାର।